Hello, hi friends, good morning, welcome back to my channel. ତ ଆଜି ଦେଖୁନ୍, ମୁଇଁ ବ୍ରେକଫାଷ୍ଟ ଏଇଟା ବନେଇଛେଁ, ଚୁଡ଼ା ଉପମା ଆଉ ଚଟନି ଥିଲା ଏଇଟା ବାଟଲାଟା, ଆଉ ରାତିର ରୁଟି ବି ଦୁଇଟା ଅଗଲି ହେଇଥିଲା। ତ ଏଇଟା ଖାଉଛୁଁ। ଆଜି ବହୁତ କାମ, ପୁରା ଘର ସଫା ସୁଫି କରି କରି ପୁରା ବହୁତ କାମ। ଆଉ ଏଇଟା ମୁଡ୍ ଛଡ଼େଇକିନା ଏବେ ଗାଧଲି, ସବୁ ସଫା ସୁଫି କଲି ଆଉ 12 ବାଜିଲାନ, 12 ବାଜବା। ଏଇଟା ଦେଖୁନ୍, ସବୁ ଏଇଟା ସେ ପାପୁ ଯେନ୍ ମାନେ କାଚିକରି ଶୁଖେଇଛେଁ। ଏଇଟା ମୋର୍ ହଜବେଣ୍ଡ ସବୁଆଡ଼େ ବ୍ଲିଚିଂ ପାଉଡର ଦଉଛନ୍, ମଇଲା ହେଇଛି ଯେ। ଏଇଟା ଗ୍ୟାମାକ୍ସିନ୍ ଆଉ ବ୍ଲିଚିଂ ପାଉଡର ସବୁଆଡ଼େ ଦିଆହେସି ମଝିରେ ମଝିରେ। ଦେଖୁନ୍, କେତେ ଘୁଲି ଲଟକିଛନ୍ କାନ୍ଥିରେ ଯେ, ହେଥିର୍ଲାଗି ଦିଆହେସି ଏଇଟା ସବୁ। ବର୍ଷା ବି ହଉଛି। ମନେ ବର୍ଷା ହଉଛି, ଜଣା ନି ପଡୁଥିବା ଭିଡିଓରେ, ବାକି ବହୁତ ବର୍ଷା ହଉଛି। କେନ୍ତା ବର୍ଷା ହଉଛି। ଆଉ ଏବେ ହେଲାନ 12:30 ହେଲାନ, ରାନ୍ଧି ନି ଯିବାର୍ ତାକ୍, ଯାଉଛେଁ ଏବେ ରାନ୍ଧି। ବିରିୟାନୀ ଟିକେ ବନାମି, ହେଥିର୍ ଲାଗି ଖାଲି ବିରିୟାନୀ ଆଉ ରାଇତା ବନାମି, ହେଥିର୍ ଲାଗି ନି ରାନ୍ଧି ଯିବା। ତ ମୁଇଁ ଯାଉଛେଁ। ଏବେ ଆମର୍ ଡିସିଜନ୍ ଟିକେ ଚେଞ୍ଜ ହେଇଗଲା ଆଉ ଆମେ ଯାଉଛୁଁ ଏବେ ରେଷ୍ଟୁରାଣ୍ଟ। ଆଉ ଖାନା ବନାମି ବୋଲୁଥିଲି ନ, ତ ଲେଟ୍ ହେଇଗଲାନ, 1 ବାଜିଲାନ। ତ ମୋର୍ ହଜବେଣ୍ଡ ଯିମା ବୋଇଲେ, ତ ଯାଉଛୁଁ ଇଟା ଆମେ ବାହାରିକିନା। ତ ଇଟା ସଡନ୍ ଆମର୍ ଡିସିଜନ୍ ଚେଞ୍ଜ ହେଲା। ବନାମି ବୋଲୁଥିଲି ନ, ତ ବେଲେ ଥାଉ ନି ବନାନ, ଲେଟ୍ ହେଇଯିବା, ଖାଇକରି ପଲେଇ ଆସୁଁ, କେବେ ତ ନି ଯିବାର୍ ଏନ୍ତା ଆଉଟିଂରେ ବୋଇଲି। ତ ଇଟା ରେଡ଼ି ହେଇଗଲୁନ। ଆଉ ଇଟା ପହଞ୍ଚି ବି ଗଲୁନ ଦେଖୁନ୍। ଆଉ ଗୋଲ୍ଡେନ୍ ଡାଇନ୍ ହୋଟେଲ୍ ଯେନ୍ ଥିଲା, ନାଁ ବି ଚେଞ୍ଜ ହେଇଗଲା ନ ତାର୍, ମେନୁ କାର୍ଡ଼ ବି ଚେଞ୍ଜ ହେଇଗଲା, ସବୁ ଚେଞ୍ଜ। ଆଉ ଇଟା ଦେଖୁନ୍, କାଣା ଯେ ଇଟା ଆକ୍ଚୁଆଲି ଇଟା ମୋର୍ ଦେଢ଼ସୁରକର୍ ନାଁ ଏ, ତ ମୁଇଁ ନି ଧରବାର୍, ହେଥିର୍ଲାଗି ବୋଲିକରି। ଦେଖୁନ୍ ଖାଲି। ତାପରେ ଏଇଟା ହାତ ଧୁତି ଧୋଇକିନା ଆମେ ଆସ୍ଲୁ ଆଉ ଅର୍ଡ଼ର ଦେଇଥିଲୁ, ଏଇଟା ଆସ୍ଲାନ ଆମର୍ ଅର୍ଡ଼ର। ଫାର୍ଷ୍ଟ ଆସ୍ଲା ଚନା ଡ୍ରାଏ, ଆଉ ଏଇଟା ବହୁତ ଭଲ୍ ଲାଗ୍ସି, ଟେଷ୍ଟି। ଏଥିରେ ଲେସୁନ୍ ଯେନ୍ ପୁରା ଗୋଟା ଗୋଟାଟା ପଡ଼ିଥିସି, ବେଶୀ ବଢ଼ିଆ ଲାଗ୍ସି। ମୁଇଁ ତ ଏଇଟା ଆକ୍ଚୁଆଲି ନି ମଗଉଁ ବୋଲୁଥିଲି, ମୋର୍ ହଜବେଣ୍ଡ ଜିଦ୍, ଏଇଟା ମଗଉଁ ମଗଉଁ ବୋଲିକରି। ନାଇହେଲେ ମୋର୍ ଇଚ୍ଛା ହିଁ ଥାଇ ଏଇଟା ଅଏଲିଟା ଖାଇବାର୍। ସେ ସୁଇଟ୍ କର୍ନ ଚିଲି ମଗାମି ବୋଲୁଥିଲି, ଥାଉ, ତାର୍ନୁ ବେଟର୍ ଇଟା ଅଛି ବୋଇଲି, ଆରୁ ଇଟା ପଛେ ମଗଉଁ ବୋଇଲି। ତାପରେ ଏଇଟା ମସାଲା ପାପଡ଼ ମଗାଲୁ। ଆଉ ଏ ଚନା ଖାଇକରି ତ ମସାଲା ପାପଡ଼ ଖାଇକରି ପେଟ୍ ଭରି ଯାଇଥିଲା ନ, ମତେ ତ ପୁରା ଖା ହେନ୍ତା ନି ଲାଗୁଥାଇ। ମୁଇଁ ପୁରା ଖାଇ ନି ପାରୁଥାଇ, ଖାଇ ନି ବି ପାରି। ବହୁତ କଷ୍ଟେ ଖାଇଛେଁ। କେତେ ଲୋକ୍ ତ ଆସିଥିଲେ ଯେ, ଆମର୍ ନୁ ଆଗରୁ ଆସିଥିଲେ ନ, କାଣା ଅର୍ଡ଼ର ଦେଇଥିଲେ ଯେ ତାକର୍ ଅର୍ଡ଼ର ନି ଆଇଥାଇ କାଏ, ହେଥିର୍ଲାଗି ଆଗେ ଭାଗି ବି ଗଲେ, ଉଠିକରି ନି ଖାଇଲେ ନ ଆରୁ। ତାପରେ ଏଇଟା ଦେଖୁନ୍, ଆସ୍ଲା ଆମର୍ ଲଚ୍ଛା ପରାଠା, ଆଉ ଏଇଟା ଗୁଟେ ତାୱା ରୁଟି ମଗେଇଥିଲୁ। ଆକ୍ଚୁଆଲିରେ ତନ୍ଦୁରୀ ରୁଟି ଦୁଇଟା କହେଲୁ ଯେ ନାଇଁ ହୁଏ ଆଜି ତନ୍ଦୁର ଆଇଟମ୍ ବୋଇଲେ, ତ ଏଇଟା ତାୱା ରୁଟି ଗୁଟେ ମଗାଲୁ ଆଉ ଲଚ୍ଛା ପରାଠା। ଆଉ ଏଇଟା ଦେଖୁନ୍, ଭେଜ୍ କୋହ୍ଲାପୁରୀ, ପନିର୍ ଫନିର୍ ପଡ଼ିକିନା, ବହୁତଟେ ପନିର୍ ପଡ଼ିଥିଲା ପୁରା, ଆଉ ମସ୍ତ ଥିଲା ପୁରା, ଟେଷ୍ଟ ବି ବଢ଼ିଆ ଥିଲା। ଆଉ ଏଇଟା ଦାଲ୍ ଫ୍ରାଏ। ଆଉ ମତେ ତ ପୁରା ମୁହଁ ମାରି ଦଉଥିଲାନ, ଆରୁ ପୁରା ଖା ଭଲିଆ ନି ଲାଗୁଥାଇ। ଭାତ୍ ତ ନି ଖାଇ ପାରେନ ମୁଁ ବୋଲୁଥିଲି। ଭାତ୍ ଗୁଟେ ପ୍ଲେଟ୍ ମଗେଇଥିଲୁ, ଯାହା ଖାଇଲେ ବି ଭାତ୍ ଟିକେ ନି ଖାଇଲେ ତ ବେଲେ ଭଲ୍ ନି ଲାଗେ, ବେଲେ ବେଶୀ ନି ମଗେଇ, ଗୁଟେ ପ୍ଲେଟ୍ ମଗେଇଥିଲୁ। ବେଲେ ହେଟା ତରକାରୀ ବାକି ବହୁତ ଟେଷ୍ଟ ଲାଗୁଥିଲା। ସବୁଥିରେ ଫୁଲକୋବି କୁବା ଯାହା ପଡ଼ିଥିଲା, ମୁଁ ତ ନି ଖାଏ ବେଲେ ଦେଇଦେଲି ମୋର୍ ହଜବେଣ୍ଡକେ ବାଛି କରି ସବୁ। ଆଉ ତାପରେ ଦେଖୁନ୍, ମୁଇଁ ଏତେ ଟେଷ୍ଟ ଲାଗ୍ବା ଭେଜ୍ କୋହ୍ଲାପୁରୀ ବୋଲି ନି ଭାବିଥାଇ, ବାକି ଏତେ ଭଲ୍ ଲାଗ୍ଲା ଯେ ନି କହନ ପୁରା। ତାପରେ ଏଇଟା ଆସ୍ଲା ଆମର୍ ପ୍ଲେନ୍ ରାଇସ୍। ଏଟା ଟିକେ ଟିକେ ଦୁହି ଜଣ ନେଲୁ ଅଧା ଅଧା, ଆଉ ଡାଲ୍ ଫ୍ରାଏ ତ ପୁରା ବହୁତ ଟେଷ୍ଟି ଲାଗୁଥିଲା। ଆଉ ମୁଇଁ ପୁରା ବହୁତ କଷ୍ଟେ ଖାଇଛେଁ ପୁରା, ମତେ ପୁରା ଖା ଭଲିଆ ନି ଲାଗୁଥାଇ ନ। ଚନା ନି ଖାଇଥିଲେ ଆରାମରେ ଖାଇ ହେଇଯାଇଥିତା, ବାକି ଚନା ଗୁଟେ ପୁରା କାଲ୍ କରିଦେଲା ଟେନସନ୍। ତାପରେ ଏଟା ଖାଇ ଖୁଆ ସାରଲୁ ଆମେ, ଆଉ ବାହାରୁଛୁ ଏଟା ସପ୍ ଟିକେ ଖାଇକରି। ତ ଭଲ୍ ଲାଗଲା, ବାକି ବେଶୀ କିଛି ଆମେ ହେନ୍ତା ନି ମଗେଇନ, କେତେ ଖାଇବେ ପୁରା, ଟିକେ ଖାଇଲେ ଭଲ୍ ଲାଗ୍ସି। ଅତି ମଗେଇଦେବେ, ଖାଇ ନି ହେଲେ ଫେର୍ ଭଲ୍ ନି ଲାଗେ, ଅଯଥା ଖାନା ବି ୱେଷ୍ଟ, ପଇସା ବି ୱେଷ୍ଟ। ତ ଇଟା ପହଞ୍ଚି ଗଲୁନ, ମୁଇଁ ଚେଞ୍ଜ କରିଦେସି। ଦେଖୁନ୍, ମୁଇଁ ଚେଞ୍ଜ ବି ଇଟା କରି ସାରିଲିନ। ଏଟା ଶୁଇକରି ଉଠଲିନ, ଏବେ ମୁଇଁ ଟିକେ ଶୁଇ ପଡ଼ଲୁ। ଆଉ ଏଇଟା ଗୁରସ୍ ଫାଡୁଛେଁ, ଏବେ ଚାହା ଟିକେ ବନାମି। ଚାହା ଟିକେ ପିଇବାର୍ ବହୁତ ଇଚ୍ଛା ଲାଗୁଛେ। ବାହାରେ ବି ବର୍ଷା ପାଗ କରିଛେ, ବର୍ଷା ବି ହଉଛେ, ଘୁରି ଘୁରି ସକାଳୁ ହଉଛେ। କାଲି ତ ରାତି ଏତେ ଜୋର ବର୍ଷା ହେଲା, ନି କହନ। ତାପରେ ଏଇଟା ଦେଖୁନ୍, ମୁଇଁ ଚାହା ବନଉଛେଁ। ପହେଲା ଟିକେ ପାନିରେ ଚିନି, ଅଦା, ଡାଲଚିନି, ଲବଙ୍ଗ, ଇଲାଚି, ତାପରେ ଗୋଲମରିଚ ଗୁଣ୍ଡ ସବୁ ଦେଇଦେସି, ଆରୁ ଫୁଟେଇ ଦେସି। ତାପରେ ଗୁରସ୍ ଦେଇଦେସି ଆଉ ବନାସି। ଆଉ ଏଇଟା ବିସ୍କୁଟ୍, ଚାହା ବିସ୍କୁଟ୍ ଟିକେ ଖାଇଲେ ଶାନ୍ତି ଲାଗ୍ସି। ତାପରେ ସିଧା ଏଇଟା ମୁଇଁ ଡିନର୍ ବନାଲି, ଅମୃତଭଣ୍ଡା ସନ୍ତୁଲା ବନାଲି, ଆଉ ଭିଡ଼ିଓ ଭିଡ଼ିଆ ନି ବନେଇନ। ତ ଏଇଟା ଦେଖୁନ୍, ଆମେ କରୁଛୁଁ ଡିନର୍। ଆର୍ ରୁଟି ଆଜି କେତେ ମସ୍ତ ଫୁଲି ଫୁଲି କିନା ହେଇଛେ ପୁରା ମୋର୍। ତ ଏଇଟା ଦେଖୁନ୍, ସଲାଡ୍ ବି ପୁରା କମ୍ପଲସରି ଆଏ। ତାପରେ ଏଇଟା ମୁଇଁ ଦେଖୁନ୍ ନେକ୍ସଟ ଡେ ଭିଡ଼ିଓଟା କରୁଛେଁ। Good morning, welcome back to my channel. ତ ଏଇଟା ଦେଖୁନ୍, ଚଟନି ବାଟୁଛେଁ, ଏଇଟା ବାଦାମ ଟମାଟୋ ଚଟନି। ଆଉ ଏଇଟା ବିରି ଚାଉଲ ବତୁରେଇଥିଲି, ବାଟମି ଏବେ। ଏଇଟା ଇଡଲି ବନାମା ଆଜି। ଇନୋ ଟିକେ ଦେଇ ଦେଇଛେଁ ଏଇଟା। ତ ମସ୍ତ ଇଡଲି ପୁରା। ତ ଏଇଟା ହେଇଗଲାନ ରେଡ଼ି। ତାପରେ ଏବେ ବନାମା ଇଡଲି। ଆଉ ମୋର୍ ଥଣ୍ଡା ଜନି ହେଇଥିଲା, ମତେ ଜର୍ ପୁରା ବହୁତ ହଉଥିଲା। ଆଉ ଏଇଟା ଟିକେ ଟିକେ ଛାଡ଼ଲାନ, ବାକି ଥଣ୍ଡା ରହିଯାଇଛେ, ଭଲ୍ ଲାଗ୍ବାନି ତା ପୁରା। ତାପରେ ଏଇଟା ଦେଖୁନ୍, ହେଇଗଲା ଆମର ରେଡ଼ି। ଇଆଡ଼େ ଚକେଲ୍ କେତେଟା ବନେଇଦେଲି। ସିଆଡ଼େ ଇଡଲି ହଉଥିଲା, ମୋର୍ ହଜବେଣ୍ଡ ହରବର ହେଇଥିଲେ ନ, ବେଲକେ ଇଡଲି ହଉଥିଲା ଆଉ ଇଆଡ଼େ ଚକେଲ୍ ବି କେତେ ପଟ ବନେଇଦେଲି, ବୋଇଲେ ମିଶେଇକରି ଖାଇଦେମୁ ନ ବୋଲି। ନହେଲେ ଲେଟ୍ ହେଇଯାଇତା। ତାପରେ ଏଇଟା ସିଧା ମୁଇଁ ବନେଇ ଆସିଲି ଲଞ୍ଚ। ତେଲ୍ ଗରମ କରିଦେଲିନ, ଏଇଟା ପନିର ଛାନମି। ଆଉ ଏଇଟା ଟମାଟୋ କାଟିଛେଁ, ଏଇଟା ବିରିୟାନୀ ବନାମି। ଗାଜର, ବିନ୍ସ, ଆଲୁ, କ୍ୟାପ୍ସିକମ୍ ସବୁ କାଟିଛେଁ, କୁକରରେ ବନାମି ଏଇଟା। ଆଉ ରାଇତାର ଲାଗି ଏଇଟା ଦହି ବି କାଢ଼ିଦେଲିନ। ତ ଚାଲୁନ୍ ବନାମା ବିରିୟାନୀ। ଫାର୍ଷ୍ଟ ଅଫ୍ ଅଲ୍ ପନିରକେ ଛାନି ନେମା। ତାପରେ ଏଥିରେ ଦେଖୁନ୍, ସବୁ ମସଲା ମସଲିଟା ରେଡ଼ି ହେଇଗଲାନ। ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ, ମସଲା ଗୁଣ୍ଡ ସବୁ ଦେଇ ଦେଇଛେଁ। ଆରୁ ଭଲସେ ଟିକେ ଭାଜିଦେମି, ମସାଲେଦାର ହେବା ଟିକେ। ଅତି ମସଲା ନି ଦେବାର୍, ବଟା ମସଲା ବି ଦେଲେ ହେସି, ବାକି ନି ଦେବାର୍, ସିମ୍ପଲ୍ କରୁଛେଁ ପୁରା। ପୁରା ବେଶୀ ଅଏଲି ନି, ବେଶୀଟା ନି। ଆଉ ଏଇଟା ଦେଖୁନ୍, ରାଇତା ଲାଗି ବି ପିଆଜ, କାକେରା, ଗାଜର କାଟିଦେଲିନ। ଆଉ ଏଇଟା ଦେଖୁନ୍, ବିରିୟାନୀ ବି ମସ୍ତ ହେଇଛେ, ପୁରା ଝାରି ଝାରି ହେଇଛେ, ବଢ଼ିଆ ହେଇଛେ। ଆଉ ପୁରା ବାସ୍ନା ବି ପୁରା ମସ୍ତ ହଉଥିଲା। ଡାଲଚିନି, ଲବଙ୍ଗ, ଇଲାଚି ସବୁ ବାଢ଼ିଲିନ, ଆମେ ଖାଉଛୁ। ଦେଖୁନ୍, ଏଇଟା ରାଇତା ଆଉ ବିରିୟାନୀ। ଏଇଟା ମୋର୍ ହଜବେଣ୍ଡ ଯାଉଛନ୍ ଅଫିସ୍ ଲାଗି, ବାହାରି ଗଲେନ। 3 ବାଜିଥିଲାନ, 3, 3:30। ପାଗ୍ ବି କେତେ ମସ୍ତ ହେଇଛେ ପୁରା, ଆଉ ଏଇଟା ବାଦଲ କରିଛେ, ଆଉ ଘିଡ଼ ଘିଡ଼ ବି, ଘିଡ଼ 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 କରୁଛେ ମଝିରେ ମଝିରେ। ରୋଷେଇ ହେବା କି କାଣା, ଇଏ ପୁରା ବଢ଼ିଆ ଘିଡ଼ ଘିଡ଼ ମାରୁଛେ। କାରଣ ସବୁଦିନ ଗୁଟେ ରକମ ହେଲାନ ବର୍ଷା ହେବାଟା ସନ୍ଧ୍ୟାରେ। 4 ବାଜିଲେ କି ପୁରା ଅନ୍ଧାର କରିକରି ଘିଡ଼ ଘିଡ଼ି ମାରିକରି ବର୍ଷା ହଉଛେ, କାଣା ହେଇଛେ। ଆମେ ଟିକେ ରେଷ୍ଟ ନେମା ଆମେ। କେଭେ ନି ଖୁଲିଥାଏ, ଆଜି ଖୁଲିକରି ଦେଖଉଛେଁ। ଦେଖୁନ୍, ଏନ୍ତା ଗୁଟେ କଟ୍ଟେ ରଖିଛୁଁ ଇଟା। ଇନ ଗୁଟେ କଟ୍ ରଖିଛୁଁ, ଉପରେ ଗୁଟେ କଟ୍ ଆରୁ ତଲେ ଗୁଟେ କଟ୍, ଇଟା ଖସରାବାର୍ ଲାଗି। ତ ଇଟା ଦେଖୁନ୍, ଇଟା ଖୁଲମା। କେତେ ଜୋର ବର୍ଷା। କେତେ ଜୋର ବର୍ଷା ହଉଛେ ଦେଖୁନ୍, ଘିଡ଼ି ଘିଡ଼ି ବି ମାରୁଛେ, ବର୍ଷା ବି ହଉଛେ ଜୋର ପୁରା। ପଛଆଡ଼େ କେନ୍ତା ଜଙ୍ଗଲ ହେଇଛେ ଦେଖୁନ୍, ଆମର୍ ଘର୍ ପଛଆଡ଼େ। ହେଥିର୍ ଲାଗି ମୁଇଁ କେଭେ ଝରକା ନି ଖୁଲେ। ଇଆଡ଼େ ବି ପୁରା ଦେଖୁନ୍, କେତେ ଜଙ୍ଗଲ ପୁରା। ଇଆଡ଼େ ବି ପୁରା ଜଙ୍ଗଲ ଜଙ୍ଗଲ। ପୁରା ଜଙ୍ଗଲ ଜଙ୍ଗଲ। ଏନେ ବହୁତ ସେ ଚମ୍ପେଇ ନଲି କାଣା କାଣା ମାନେ ବାହାରସନ୍, ହେଥିର୍ ଲାଗି ମୁଇଁ ନି ଖୁଲେ କେଭେ। ବାକି ଏନ୍ତା ଘାଏ ଘାଏ ବର୍ଷା ହେଲେ ପୁରା ବହୁତ ବଢ଼ିଆ ପବନ ହେସି, ପୁରା ବଢ଼ିଆ ଲାଗ୍ସି। ଏଟା ଦେଖୁନ୍, ଦେଇଦେଲି ଏଟା। କେଭେ ନି ଖୁଲେ ନାଇଁ ହେଲା। ଝରକା ଖୁଲିଦେଲେ ପୁରା ବଢ଼ିଆ ଲାଗୁଛେ। ଆଉ ଲାଇନ୍ ବି ନି ଥାଏ ଏଇଟା, ଇହାଦେ ଆଏଲା। ଦେଖୁନ୍, ମୁଇଁ କେଭେ ଏନ୍ତା ଚୁଡ଼ି ନି ପିନ୍ଧେ। ତିନ୍ ପଟିଆଟା, ମଝିରେ ଏନ୍ତା ରେଡ୍ଟା ଚଉଡ଼ାଟା ଭଲ୍ ନି ଲାଗେ ମତେ। ବାକି ଏଇଟା ଥିଲା, ଯେହେତୁ କିଏ ଗୁଟେ ଦେଇଥିଲେ ଥିଲା ବେଲେ ପିନ୍ଧିଦେସି ବୋଇଲି, ଆଉ ଆଜି ପିନ୍ଧି ଦେଇଛେଁ ଏଇଟା। ଆଉ ନାଇଁ ହେଲେ ତିନ୍ ପଟିଆଟା ମତେ ବିଲକୁଲ ବି ଭଲ୍ ନାଇଁ ଲାଗେ। ତାପରେ ମୁଇଁ ଏଇଟା ବନଉଛେଁ ଦେଖୁନ୍ ଆଜି ପୁଟଲ୍ କୁର୍ମା। ତ ଏଇଟା ପୁଟଲ୍ ବି ମଝିରୁ ଚିରି ଚିରି ଦେଇକରି ଭାଜି ଦଉଛେଁ। କାଜୁ ଆଉ ପୁସ୍ତକ ଦେଇଛେଁ ଏଇଟା, କାଜୁ ପୁସ୍ତକ ଦେଇକିନା ଏଇଟା ଗ୍ରାଇଣ୍ଡିଙ୍ଗ କରମି, ଭଲ୍ ମସ୍ତ ଲାଗ୍ବା। ଏଇଟା ସେ ବଟର୍ ମସଲା ଭଲିଆ ହେଇଗଲା ଆଉ ପୁଟଲ୍ କୁର୍ମା ଭଲିଆ, ସବୁ ମିକ୍ସ। ତାପରେ ଏଇଟା ହେଇଗଲାନ ଥଣ୍ଡା ପୁରା। ତ ଏଇଟା ଏବେ ପେଷ୍ଟ ବନେଇଦେମା ଗ୍ରାଇଣ୍ଡିଙ୍ଗ କରି କରି। ତ ଦେଖୁନ୍, କେତେ ପୁରା ଫାଇନ୍ ପେଷ୍ଟ ହେଇଛି। ଆଉ ଏଇଟା ମୁଇଁ ପୁରା ଭଲସେ ଟିକେ ହଲ୍ଦି, ନୁନ୍, ମିର୍ଚା ଗୁଣ୍ଡ ଦେଇକିନା ପୁରା କଷିଦେମି। ତାପରେ କଷି ସାରିଲା ପରେ ଟିକେ ଚଟନି ପତର୍ ଦେଇ ଦେଇକରି, ତାପରେ ଟିକେ ବେଲ୍ ତକ୍ ଫେର୍ ଭାଜିଦେମା। ଆଉ ପାଏନ୍ ଦେଇକରି ଟିକେ, ବେଶୀ ପାଏନ୍ ନାଇଁ, ଯେତିକି ଗ୍ରେଭି ଦରକାର୍ ଦେଇକରି ଟିକେ ବେଲ୍ ଫୁଟେଇ ଦେଲା ପରେ ତାପରେ ଏଇଟା ପୁଟଲ୍କେ ଦେଇଦେମା ଆଉ ଟିକେ ଟାଇମ୍ ଫୁଟେଇଦେମା ସବୁ ଫ୍ଲେଭର୍ ମିକ୍ସ ହେବାର୍ ଲାଗି। ତ ଦେଖୁନ୍, ଏଇଟା ଫୁଟୁଛେ ଆଉ ରେଡ଼ି ହେଇଗଲାନ ଆମର୍ ପୁଟଲ୍ କୁର୍ମା। ତ ଆମେ କରୁଛୁଁ ଡିନର୍, ଆଉ ପାପଡ଼ଟା ତ କମ୍ପଲସରି, ନି ହେଲେ ନି ଚଲେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଭିଡ଼ିଓକେ ଇନ ଏଣ୍ଡ କରୁଛେଁ। ଟାଟା।